Hello friends, good morning. ଦେଖୁନ୍, ଆଜି ମୁଇଁ କେତେବେଲୁ ଆଜି ଉଠଲିନ, ଇଟା ବାଜିଛେ, ତାମାନେ 5 ବାଜିଛେ, 5କେ 10-15 ମିନିଟ୍ ଅଛେ ତେଲ୍, ଆଉ ମୁଇଁ ଉଠି ପଡ଼ଲିନ ଆଜିକା। ଏଭେ ଟିକେ ଜଲ୍ଦି ନାଇଁ ଉଠି ପାରବାର୍, ତ ଆଜି ଉଠିଛେଁ। ତ ମୁଇଁ ବତାମି କେନ୍ ହେଲା ଯେ ଉଠିଛେଁ ଯେ। ଦେଖୁନ୍, ଏଟା ଉଠିକରି ମୁଇଁ କିନି ବନ୍ଧା ବନ୍ଧି ଟିକେ କରିଦଉଛେଁ ଘର୍ ଆଉ ମୋର୍ ବାଲକୋନିଟା। ମୁଇଁ ସବୁଆଡ଼େ ନାଇଁ ବନ୍ଧେ, କାଏଁତିର୍ ବୋଇଲେ ଆମର୍ ବହୁତ୍ ଏରିଆ ଅଛେ ବନ୍ଧାବାର୍ ଲାଗି। ତ ମୋର୍ ହାତେ କିନି ଅସୁବିଧା ଟିକେ ଅଛେ, ଫୁଲି ଯାଇଛେ ବେଲେ ଚିଆସି ବନ୍ଧା ବନ୍ଧି କଲେ ବେଲେ କିନି ମୁଇଁ ଟିକେ ନାଇଁ ବନ୍ଧେ, ମୋର୍ ଦେରାନୀ ମାନେ ପ୍ରାୟ ସମସ୍ତେ ବନ୍ଧାସନ୍। ଆଉ ମୁଇଁ ଖାଲି ଇ ମୋର୍ ଉପର୍ ଟିକେ ଖାଲି ବନ୍ଧେଇ ଦେସି। ତ ଉପରେ ବି ମୋର୍ ଦେରାନୀଟେ ଯେନ୍ ଅଛେ, ସେ ବି ବନ୍ଧା ବନ୍ଧି କରସି, ହେନ୍ତା କରି ବନ୍ଧା ବନ୍ଧି କରସୁଁ। ଆଉ ଦେଖୁନ୍, ଏଟା ଘର୍ ଘୁରା ସବୁ ବନ୍ଧେଇ ବୁନ୍ଧା ଦେଲି। ଆଉ ଇହାନି ମୁଇଁ କାଣା କର୍ମି ଯେ ଆପଣମାନଙ୍କୁ ଦେଖଉଛେଁ। ଅନ୍ଧାର୍ ହେଇଛେ ତେଲ୍, ଆଉ ଶୀତ୍ ମାସଟା ତ ଟିକେ 6 ନାଇଁ ବାଜଲେ ଉଜାଲା ନାଇଁ ହୁଏ, ତ ଅନ୍ଧାର୍ ବି ଅଛେ ତେଲ୍। ଆଉ ଏଟା ମୁଇଁ ବନ୍ଧା ବନ୍ଧି କରି ସାରିଲି, ତାପରେ କିନି ଇହାଦେ ମୁଇଁ ଏଟା ପ୍ରାଣାୟାମ କରି ଯିବାର୍ ଅଛେ ମତେ। ତ ମୁଇଁ ସେଥିର୍ଲାଗି ରେଡ଼ି ହଉଛେଁ ଆଉ ଜଲ୍ଦି ଉଠିଛେଁ। ଇଟା 15 ଦିନ୍ ହେଲାନ ମୁଇଁ ପ୍ରାଣାୟାମ କରି ଯାଉଛେଁ। ତ ସେଥିର୍ଲାଗି ରେଡ଼ି ହଉଛେଁ ଆଉ ବ୍ରସ୍ ଫ୍ରସ୍ ଏଟା କରିକରି ମୁଇଁ ମୁହଁ ମୁହାଁ ଧୁଇ ଧୁଆ କରି ଏଟା ରେଡ଼ି ହଉଛେଁ। ତ ସବୁବେଳେ ତ ଘରର୍ କାମ୍ ଲାଗି ବ୍ୟସ୍ତ ଅଛୁଁ ଆମେମାନେ ସମସ୍ତେ। ତ ଇହାନି ଆମର୍ ଗାଁକେ ଗୁଟେ ୟୋଗା ସେଣ୍ଟରଟେ ଇଟା କରାହେଇଛେ ତ କିନି, କାଁ କରି ନିଜର୍ ଶରୀର୍ ଲାଗି ଟିକେ ଟାଇମ୍ ନାଇଁ ଦେମି ବୋଲିକିରି ମୁଇଁ କିନି ଏଟା ଘଣ୍ଟେ ଟାଇମ୍ ଦଉଛେଁ, ୟୋଗା କ୍ଲାସ୍ ଯାଉଛେଁ ହେଟା ମୁଇଁ। ଆର୍ ଦେଖୁନ୍, ସେଥିର୍ ଲାଗି ମୁଇଁ ଇଟା ରେଡ଼ି ହେଲିନ, ଆଉ ଇଟା ଗରମ୍ କରିଛେଁ ପାଏନ୍ ଟିକେ ପିଇବାର୍ ଲାଗି ଗୁଟେ କପ୍ ଖାଲି। ଗରମ୍ ବେଲେ ହେନ୍ତା ବି ଗରମ୍ ନାଇଁ, ଉଷୁମ୍ କରିଛେଁ ଯେନ୍ଟା କି ମୁଇଁ ପିଇ ପାରମି। ଆଉ ସେଥିର୍ ଲାଗି ଏଟା ମୁଇଁ ଗରମ୍ ପାଏନ୍ ଟିକେ କରିଛେଁ। ଗରମ୍ ପାଏନ୍ ପିଇଲେ ଶରୀର୍ ଲାଗି ଭଲ୍ ଏ। ଆପଣମାନେ ଚାହିଁଲେ ଲେମ୍ବୁ ଟିକେ ବି ଚିପି ପାରବେ। ମତେ ଲେମ୍ବୁ ସୁଟ୍ ନାଇଁ କରେ, ଥଣ୍ଡା ହେଇଯାଏସି, ତ ମୁଇଁ ଖାଲି ହେଟା ଉଷୁମ୍ ପାଏନ୍ ହେଟା ପିଉଛେଁ। ଆଉ ପିଇ ସାରିଲି, ପିଇ ସାରିଲେ କିନି, ସରି, ପିଇ ସାରିଲେ ମୁଇଁ ଇହାଦେ ଯିମି। 6 ବଜେ ଯିମି, ଆଉ ଘଣ୍ଟେ 7 ବଜେ ଫେର୍ ଫିରମି। ତାପରେ ଇଟା ଯିମି ଇହାଦେ, ପାଏନ୍ ପୁନି ପିଇ ସାରିଲେ, ତାପରେ ଫିରଲେ ଫେର୍ ଆପଣଙ୍କର ସାଙ୍ଗେ ଭେଟ୍ ପଡ଼ମି। ଦେଖୁନ୍, ଏଟା ମୁଇଁ ପାଏନ୍ ପୁନି ପିଇ କରି ଏଟା ଯାଉଛେଁ। ତ ମୁଇଁ ଇହାଦେ ଏଟା ଘଣ୍ଟେ ପରେ ଦେଖୁନ୍ ଏଟା ପଲେଇ ଆସ୍ଲି, 6 ବଜେ ଗଲି ଆଉ 7 ବଜେ ଆସ୍ଲି। ଆଉ ତାପରେ ଇହାଦେ ଆସ୍ଲା ପରେ ଆଉ କିଛି ଟାଇମ୍ ନି ଆମର୍ ମାନଙ୍କର୍। ଘରର୍ କାମ୍ ଲାଗି ପୁରା ଇହାଦେ ପୁରା ସେ ରାଏତ୍ ତକ୍ ପୁରା କାମ୍ କରୁଥିବେ ଘରେ ବସିକରି। ତ ନିଜର୍ ଶରୀର୍ ଲାଗି ଟିକେ ଟାଇମ୍ ଦେବାର୍ କଥା ବୋଲିକରି ମୁଇଁ କିନି ଯେତେ ବେମାର୍ ସେମାର୍ ମାନେ ଏଭେ ହଉଛେ, ତ ହେଥିଲାଗି ୟୋଗାଟା କରବାର୍ ବହୁତ୍ ଭଲ୍ ଏ ବୋଲିକରି ମୁଇଁ ଏଟା ଯେତେବେଲେ ସେଣ୍ଟର୍ ଆମର୍ ଇନ୍କେ କରାଗଲା, ମୁଇଁ କିନି ଜାଣା ହେଲେ ହେବା ବୋଲିକରି ହେଟା ମୋର୍ ଶରୀର୍ ଲାଗି କିନି ମୁଇଁ ଟିକେ ଟାଇମ୍ ଦଉଛେଁ, ୟୋଗା କରୁଛେଁ। ଆଉ ଦେଖୁନ୍, ତାପରେ ଘରକେ ଆସ୍ଲି, ହେଟା ମୁଇଁ ରାତିରେ ମାଇଲା ଖୁଇନା ମାନେ ସବୁ ହେଟା ରଖି ରୁଖା ଦେଲି। ଆଉ ଇହାନି ଅଟା ଚିଟକିମି ରୁଟି କରବାର୍ ଲାଗି। ତ କାଲିକା ଗହମ୍ ପିସେଇକରି ଆନିଥିଲେ, ତ ମୁଇଁ ଡବାରେ ନାଇଁ ଭରିଦେଇ, ତ ଇହାଦେ ହେଟା ଭରୁଛେଁ ସେ ଅଟାକେ। ଆଉ ଗୁଟେ ହେଟା ଚାମଚଟେ ଆନ୍ଲି ଆଉ ଡବାରେ ଭରୁଛେଁ ବେଗ୍ରୁ ନେଇକରି। ତ ତାର୍ ବାପା ବି ଟିକେ ହେଲ୍ପ କରି ଲାଗୁଛନ୍ ମତେ। ଆଉ ସେଟା ସେ ଡବାରେ ପୁରା ଜାକି ଜାକି ଏଟା ଭରବାକେ ପଡୁଛେ, ତ ତାପରେ ଏଟା ହେଲ୍ପ କରୁଛନ୍। ଆଉ ତାପରେ ଇହାଦେ ମୁଇଁ ଅଟା ଚିଟକିମି। ଦେଖୁନ୍, ଅଟା ଚିଟକିମି, ରୁଟି ବନାମି, ଆଉ ରୁଟି ଲାଗି ସବଜି ବନାମି, ଆଲୁ ଆଉ ଚନା ତରକାରୀ। ତ ଅଟା ଉଟି ଚିଟକି ସାରିଲା ଟିକେ ଦାବି ଦେମି, ତାପରେ କିନି ମୁଇଁ ପହେଲା ସବଜି ବନାମି। ଆଉ ସବଜି ବନାବାଟା ଆପଣଙ୍କୁ ଦେଖେଇ ପାରମି କି ନି କେଜାନି। ତ ଦେଖୁନ୍ କେତେ ଦୂର୍ ଯାଉଛେ ଯେ। ଏଟା ଦେଖୁନ୍, ଚିଟକି ସାରିଲି ଅଟା। ଏଠି ସବଜି ବି ମୋର୍ ରେଡ଼ି ହେଇଗଲା, ମୁଇଁ ଆପଣଙ୍କୁ ଦେଖେଇ ନାଇଁ ପାରିଲି। ଦେଖୁନ୍, ଆଲୁ ଆଉ ଚନା ହେଟା ସବଜି ବନେଇଥିଲି। ଆଉ ନିନି ଲାଗି ଖାଇବାର୍ ଲାଗି ବାଢ଼ଲି, ଆଉ ତାର୍ ବାପା ଲାଗି ଇହାନି ବାଢ଼ମି ଖାଇବାର୍ ଲାଗି। ହେ ସାଧା ଏକା, ମସଲା ମସଲି ମୁଇଁ କିଛି ନାଇଁ ଦେଇ, ସିଟି ମରେଇ କରି କିନି ହେନ୍ତା ଏକା ସାଧା ବନେଇ ନେଇଛେଁ। ଗରମ ମସଲା ମସଲି ପକେଇକି ଟମାଟୋ ଦେଇଛେଁ, କଞ୍ଚା ମିର୍ଚା ଟିକେ କାଟିକରି ପକେଇ ଦେଇଛେଁ। ଆଉ ଏଟା ଦେଖୁନ୍, ଖାଇବାର୍ ଲାଗି ବାଢ଼ଲି ନା ମୁଇଁ। ତାପରେ ଏଟା ନିନି ଏଟା ତାର୍ ବାପା ସାଙ୍ଗେ ଏଟା ମତେ ବି ଖୁଏଇ ଦିଅ ବୋଲଛେ, ତ ଚନା କିନି ତାକେ ବହୁତ ପସନ୍ଦ ଲାଗ୍ସି। ତ ତାର୍ ବାପା ସାଙ୍ଗେ ଫେର୍ ଏଟା ମୁଇଁ ଚନା ଖାଇମି ବୋଲଛେ, ଖାଇବା ଇହାଦେ। ତ ମୁଇଁ ଗାଧି ଗୁଧା କରି ଆସ୍ଲେ ଖାଏମି। ଦୁଇ ଜଣକେ ଏଟା ଖାଇବାକେ ଦେଲି ଆଉ ମୁଇଁ ତାପରେ ଇହାନି ଗାଧମି। ବେଲେ ଘରେ ଏକା ବାଥରୁମ୍ରେ ଗାଧବାର୍ ଅଛେ, ମୁଇଁ ବାରିଆଡ଼େ ଗାଧସି। ତ ଚାଲୁନ୍ ଗାଧମା। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ତ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ସେଠ୍ ପରିବାର ସମ୍ବଲପୁରୀ ବ୍ଲଗ୍ରେ। ଆଉ ଆସୁନ୍, ଆଜି ତ 10:30 ହେଇଗଲାନ, ମୁଇଁ ନାଇଁ ଗାଧି କରି କିଛି ରୁଟିନ୍ ଆପଣମାନଙ୍କୁ ଦେଖେଇଥିଲି। ଇହାଦେ ଗାଧି ଗୁଧା କରି ଏଟା ପୂଜା ପୂଜି କରି କରି ମୁଇଁ ଟିଫିନ୍ ପାତି କରି କରି ଆପଣଙ୍କର ସାଙ୍ଗେ ଭେଟ୍ ପଡୁଛେଁ। ତ ମୁଇଁ ବହୁତ ଦିନ ଆପଣଙ୍କର ସାଙ୍ଗେ ଭେଟ୍ ନାଇଁ ପଡ଼ିଥାଇ, ଆଉ ଗୁଟେ ହପ୍ତାରୁ ଉପରେ ହେଇଗଲାନ। ହେନ୍ତା କିଛି ମୋର୍ ପ୍ରୋବ୍ଲେମ୍ ଥିଲା ବୋଲିକରି ମୁଇଁ କିନି ଭିଡ଼ିଓ ନାଇଁ ବନଉଥାଇ। ତ ଆସୁନ୍ ଦେଖମା, ଇହାଦେ ମୁଇଁ ଇନୁ ଇଆଡ଼େ କାଣା କାଣା ବନଉଛେଁ, ଆପଣଙ୍କର ସାଙ୍ଗେ ସେୟାର କରମି। ତ 10:30 ତ ହେଇଗଲାନ, ଇହାଦେ ରନ୍ଧା ବଢ଼ା ଟାଇମ୍ ହେଇଗଲାନ। ଆସୁନ୍, ମୁଇଁ କାଣା କାଣା ବନଉଛେଁ ଯେ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ତ ଚାଲୁନ୍ ଦେଖମା, କାଣା ରାନ୍ଧମି, କାଣା କରମି, ଆସୁନ୍ ଦେଖମା। ତ ଦେଖୁନ୍, ଆଜି ମୁଇଁ କିନି ବିରିୟାନୀ ବନାମି। ଆପଣମାନେ ଫ୍ରାଏ ରାଇସ୍ ବି କହିପାରବେ, ପଲଉ ବି କହିପାରବେ। ତ ମୁଇଁ ଏଟା ବନଉଛେଁ, ସେଥିର୍ଲାଗି ମୁଇଁ ଅରୁଆ ଚାଉଲ୍ ନେଇଛେଁ ମାପିକରି ଦୁଇ ଗିନା, ଯେନ୍ ଆପଣଙ୍କୁ ଇହାଦେ ଗିନା ଦେଖାଲି, ସେ ଗିନାରେ ଦୁଇ ଗିନା ନେଇଛେଁ। ଆଉ କିନି ସେଥିର୍ଲାଗି କାଣା କାଣା ଲଗାମି ଆପଣଙ୍କୁ ଦେଖଉଛେଁ, ଆସୁନ୍। ହେଟା ପ୍ରେସର୍ କୁକର୍ ବସେଇ ନେଲି, ଗ୍ୟାସ୍ ଅନ୍ କଲି ଆଉ ସେଥିରେ କାଣା କାଣା ମସଲା ଲଗାମି ଦେଖୁନ୍। ମୁଇଁ ଘିରେ କରମି, ଆଉ ଘି ପକାମି, ଆଉ ଜିରା ଦେମି ଫୁଟନ୍, ଆଉ ସେଥି ଗରମ ମସଲା ଦେମି। ଦେଖୁନ୍, ଏଟା ବଡ଼ ଇଲାଇଚି ଦେମି, ଆଉ ଦାଲଚିନି, ଲବଙ୍ଗ, ଆଉ ଗୁଟମରିଚ୍, ଆଉ ଗୋଟେ ଯେନ୍ ମସଲା ସେ ଫୁଲ୍‌ରେ ଯେନ୍ ଥିସି, ସେ ଫୁଲ୍ ସେଟା ପକାମି, ସେଟା ଗରମ ମସଲା କହେସନ୍। ଏସବୁ ଜିନିଷ୍ ମୁଇଁ ପକାମି। ଆଉ ସବୁବେଲେ ସବୁ ଜିନିଷ୍ ମୋର୍ନେ ଆଭେଲେବୁଲ୍ ଥିସି, ମୁଇଁ ଗୋଟେ ଡବାରେ ଏଇଟା ସବୁ ସାଇତିକି ରଖିଥିସି। ତ ପ୍ରାୟ ଏନ୍ତା ଜିନିଷ୍ ମାନେ ବନାସି ବେଲେ ମୁଇଁ କିନି ଇ ଜିନିଷ୍ ସବୁବେଲେ ମୋର୍ ପାଖେ ଆଭେଲେବୁଲ୍ ଥିସି। ତ ଏତ୍କି ଜିନିଷ୍ ମୁଇଁ ପକାମି, ଆପଣଙ୍କୁ କହେଲି, ଘି ପକାମି, ତାପରେ କିନି ଘି ପକେଇ ସାରିଲା ପରେ ଜିରା ପକାମି। ତ ସବଜି କାଣା କାଣା ଲଗାମି ଦେଖୁନ୍, ଗୁଟେ କଞ୍ଚା ମିର୍ଚା, ଆଉ ଗୋଟେ ସବଜିରେ ମୋର୍ ନେ ଇହାଦେ କିଛି ନାଇନ, ଗାଜର ଆଉ ଆଲୁ ଥିଲା। ତ ଗାଜର, ଆଲୁ ଆଉ ପିଆଜକେ ମୁଇଁ କାଟିକରି ହେଟା ଧୁଇ ଧୁଆ କରି ରଖିଛେଁ, ହେଟା ଖାଲି ଦେମି। ଆପଣମାନେ ଚାହିଁଲେ ଗ୍ରୀନ୍ ମଟର, ଗୁବି, ସରି, ଫୁଲକୁବି ବି ଦେଇପାରବେ, ଭଲ୍ ଲାଗ୍ସି। ତ ମୁଇଁ ସାଦା ବନଉଛେଁ, ଆଉ ବେଶୀ ମସଲାଦାର ନାଇଁ ବନାବାର୍। ଆଉ ଦେଖୁନ୍, ଏଟା ଫୁଟନ୍ ଦେଲି ଜିରା, ତାପରେ ସେ ଗରମ ମସଲା ଯେନ୍ ଦାଲଚିନି ଚୁନା ଯାହା ବାହାର କରିଥିଲି ସେଟା ପକାଲି। ତାପରେ ଯେନ୍ କାଟିଥିଲି ଆଲୁ, ପିଆଜ ଆଉ ସେ କାଣା କି ଗାଜର ଯେନ୍ କାଟିଥିଲି କିନି, ସେଟା ଦେଇଦେଲି, ଟିକେ ଭାଜ୍ମି। ତାପରେ ମୁଇଁ ଚାଉଲ୍‌କେ ଧୁଇକରି ରଖିଛେଁ, ସେ ଚାଉଲ୍‌କେ ତାପରେ ଦେଇଦେମି, ସେଟା ବି ଟିକେ ଜଷ୍ଟ ଭାଜିଦେମି। ଆଉ ଆପଣଙ୍କୁ ଏଟା କରିକରି ଦେଖଉଛେଁ ମୁଇଁ। ଚାଉଲ୍ ଏଟା ଦେଖୁନ୍, ସବଜି ପକେଇ ସାରିଲି, ଟିକେ ଭାଜି, ତାପରେ ଚାଉଲ୍ ପକଉଛେଁ। ଏଟା ପକେଇକରି ମୁଇଁ ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍, ଏଟା ଚାଉଲ୍ ପକାଲି, ଟିକେ ଭାଜିଦେମି। ତାପରେ ନୁନ୍ ଆଉ ହଲ୍ଦି ଦେଇକରି ଫେର୍ ଟିକେ ସେଟା ଭାଜି ନେମି। ଆଉ ତାପରେ ଦେଖଉଛେଁ ମୁଇଁ କାଣା କାଣା କରୁଛେଁ ଯେ। ଆପଣମାନେ ବି ଏନ୍ତା କରି ବନାବେ, ବହୁତ ଇଜି ପ୍ରୋସେସ୍ ହେ। ଆଉ ମାପିକରି ଚାଉଲ୍ ନେବେ, ମାପିକରି ପାଏନ୍ ଦେବେ। ଦେଖୁନ୍, ମୁଇଁ 2 ଗିନା ଚାଉଲ୍ ନେଇଥିଲି କିନି, 2 ଗିନା ଚାଉଲ୍‌ରେ ମୁଇଁ କିନି 4 ଗିନା ପାଏନ୍ ଦେମି। ଯଦି ଟିକେ ବି ପାଏନ୍ ବେଶୀ ହେଇଯିବା କି କମ୍ ହେଇଯିବା, ପୁରା ବରବାଦ୍ ହେଇଯିବା, ପୁରା ପାନିଆ ହେଇଯିବା, ନାଇଁ ତ ଶୁଖା ହେଇଯିବା। ବିଲକୁଲ୍ ଆପଣମାନେ ଆଥରେ ଶୁଖା ହେଇଗଲେ ପାଏନ୍ ଦେଇକରି କରି ନାଇଁ ପାରନ୍। ତ ପ୍ରେସର୍ କୁକର୍‌ରେ ବନାଲେ ଏନ୍ତା ବହୁତ ତାମାନେ ଧ୍ୟାନ୍ ଦେଇକରି କରବାକେ ପଡ଼୍ସି। ତ ଦେଖୁନ୍, ନୁନ୍ ହଲ୍ଦି ଦେଲି ମୁଇଁ, ତାପରେ 4 ଗିନା ଏଟା ପାଏନ୍ ଦେମି ଆଉ ତାପରେ ସିଟି ଲଗାମି। ତ ଚାରିଟା ସିଟି ମାରବାର୍ ତକ୍ ମୁଇଁ କିନି ହାଇ ଫ୍ଲେମ୍‌ରେ ଗ୍ୟାସ୍‌କେ ଅନ୍ କରମି ଆଉ କିନି ଚାରିଟା ସିଟି ଦେବାର୍ ତକ୍ ହେଟା ମୁଇଁ ହେଟା କରମି। ଚାରିଟା ସିଟି ଦେଇ ସାରିଲା ପରେ ତାପରେ ସିଟି ସେନ୍ ଟିକେ ବନ୍ଦ ହେଲେ ତାପରେ ଖୁଲମି। ଦେଖୁନ୍, ଚାରିଟା ସିଟି ଦେଲାନ, ମୁଇଁ ଟିକେ ଥଣ୍ଡା ହେଲା ଖୁଲଲି ହେଟା। ଦେଖୁନ୍, ପୁରା ପାଏନ୍ ପୁରା ଶୁଷି ନେଇଛେ, ଆଉ ଟିକେ ବି ପାଏନ୍ ନାଇନ। ଦେଖୁନ୍, ମୁଇଁ ଏନ୍ତା ମାପିକରି ପାଏନ୍ ଦେଇଥିଲି ବୋଲିକି, ଯେତ୍କି ଚାଉଲ୍ ହେତ୍କି ହେନ୍ତା ହିସାବେ ପାଏନ୍ ଦେଲି ବୋଲିକି ଦେଖୁନ୍ କେତେ ବଢ଼ିଆ ହେଇଛେ। ନାଇହେଲେ ବେଶୀ ପାଏନ୍ ଟିକେ ବି ହେଇଯିବା ବେଲେ ଚିପଚିପା ହେଇଯାଏସି। ଦେଖୁନ୍, ମୁଇଁ ଆପଣଙ୍କୁ କାଢ଼ି କରି ଦେଖଉଛେଁ। ଦେଖୁନ୍, ପୁରା ଶୁଖା ହେଇଛେ, ହେନ୍ତା ଲଟର୍ ପଟର୍ ହେନ୍ତା କିଛି ନାଇଁ ହେଇ। ତ ମୁଇଁ ଏଟା ଖାଏବାର୍ ଲାଗି ବି ବାନ୍ଧିନ ଟାଇମ୍ ହେଇଯାଇଥିଲା, ତ ତାର୍ ଲାଗି ମୁଇଁ ଖଟା ବନାଲି, ଆପଣଙ୍କୁ ଦେଖେଇ ନାଇଁ ପାରଲି। ଖଟା ସାଙ୍ଗେ ପନିର୍ କରି କରାହେଇଥିଲା। ତ ଦେଖୁନ୍, ଆପଣ ବି ନିଶ୍ଚୟ ବନାବେ ଆର୍ କରିକରି ଖାଇବେ, ଆପଣଙ୍କ ପରିବାରକେ ବି ଖୁଆବେ। ବହୁତ ଇଜି ପ୍ରୋସେସ୍ ହେ, ଆପଣମାନେ ଚାହିଁଲେ ସାଙ୍ଗେ ସାଙ୍ଗେ ବନେଇ ଖାଇପାରବେ। ମତେ ଟିକେ କଧରା ଲାଗଲା ଏତରାପା ଆଜି ନାଇଁ ଖାଇବାଲେ ଘରେ କିନି, କଧରା ଲାଗଲା ଦୁଇ ମାଝି ଲାଗି। ତ ଏନ୍ତା ମୁଇଁ ବନେଇ ଦେସି, ଯେନ୍ ଦିନ ମତେ କଧରା ଲାଗ୍ସି ଏନ୍ତା ବନେଇ ଦେସି ମୁଇଁ। ତ ଆପଣମାନେ ନିଶ୍ଚୟ ବନାବେ ଆର୍ ଖାଇବେ। ଆଉ ଏଟା ଖାଇବାର୍ ଲାଗି ମୁଇଁ ବାଢ଼ି ସାରିଲିନ ସମସ୍ତଙ୍କର୍ ଲାଗି। ତାର୍ ବାପା ତ ନାଇଁ ଖାଇ, ନିନି ଆର୍ ମୁଇଁ ତାର୍ ମାନେ ଖାଇଲୁ। ଆଉ ଦେଖୁନ୍, ଏଟା କେନ୍ତା ଝଡ଼ି ପଡୁଛେ, ଲଟର୍ ପଟର୍ ଚିପଚିପା ଟିକେ ଟିକେ ବି ନାଇଁ ହେଇ। ତ ପାଏନ୍ ଆଉ ଚାଉଲ୍ ପରିମାଣ ହିସାବେ ଦେବେ ବେଲେ କିଛି ନାଇଁ ହୁଏ। ତ କେନ୍ତା ଲାଗଲା ଆଜିର ମୋର୍ ଭିଡ଼ିଓ? ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଯେନ୍ମାନେ ମୋର୍ ଭିଡ଼ିଓରେ ନୂଆ ଅଛନ୍, ସେମାନେ ନିଶ୍ଚୟ ସବସ୍କ୍ରାଇବ୍ କରବେ। ତ ରହୁଛେଁ ଆମେ ଆଜିର୍ ଲାଗି ଏତ୍କି। ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ ମା ମାଉଲି।